ଜୟ ମା ରାମଚଣ୍ଡୀ। ବଡ଼ମାନଙ୍କୁ ମୋର୍ ଉଲଗିଟେ, ସାନମାନଙ୍କୁ ମୋର୍ ଆଶୀର୍ବାଦ। ମୁଇଁ ଦେବୟନ୍ତୀ, ମୋର୍ ବ୍ଲଗ ମା ସମ୍ବଲପୁରୀ ବ୍ଲଗ ଆଣ୍ଡ ରେସିପିକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଏଇଟା ମୋର୍ 7 ନମ୍ବର ବ୍ଲଗ ଏ। ଆଉ ଆପଣମାନେ କେନ୍ତା ଅଛନ୍? ଭଲ୍ ହିଁ ଥିବେ, ମୋର୍ ଯାହା ଆଶା ଆଉ ବିଶ୍ୱାସ। ଆମେମାନେ ବି ଭଲ୍ ଅଛୁଁ। ଭଗବାନ ସବକେ ଘଣ୍ଟ ଘୁଡ଼େଇକିରି ରଖିଥାଉ। ଆଉ ଏଛେନକା ତ ଟିକେ ଟିକେ ଆମର୍ ଓଡ଼ିଶାଥି ଟିକେ ଟିକେ କରୋନା କମି ଆସଲାନ। ଆଜକା 6000 କେତେ ପଜିଟିଭ ବାହାରିଛନ୍। ବାକି ଟିକେ ମୃତ୍ୟୁ ସଂଖ୍ୟାଟା ଟିକେ ଟିକେ ବଢୁଛେ, କେବେ 30 ଉପରେ ହିଁ ରହୁଛେ କେତେ ଦିନ ହେଲାନ, ଆଜକା ତ 40 ଉପରେ ଥିଲା। ସେଟା ବି କମି ଯାଉ, ଭଗବାନଙ୍କ ଦୟାଥୁ ସମସ୍ତେ ଭଲ୍ ହେଇକି ରହୁନ୍। ଆଉ ଆଜି ତ ଆମର୍ ମାନନୀୟ ପ୍ରଧାନମନ୍ତ୍ରୀ ଗୁଟେ ବଡ଼ ଘୋଷଣା କରିଛନ୍ ଯେ ଏଛେନକା କେନ୍ସି ରାଜ୍ୟକେ ଟିକା ଘିନବାର୍କେ ନି ପଡ଼େ, ସମସ୍ତଙ୍କୁ ମାଗଣା ଟିକା ଦିଆହେବା, ମୁଫ୍ତରେ ଟିକା ମିଲବା। ଆଉ ନଭେମ୍ବର ମାସ ତକ୍ ଯେନ୍ମାନଙ୍କର ରାସନ କାର୍ଡ ଅଛେ, ସେମାନେ ଫ୍ରିଥି ରାସନ ସେମାନଙ୍କୁ ମିଲବା। କେତେ କୋଟି ଲୋକକୁ କହୁଥିଲେ ଗା, ମୁଇଁ ନ୍ୟୁଜରେ ଦେଖୁଥିଲି, 80 କୋଟି ଲୋକମାନଙ୍କୁ ପୁରା ଫ୍ରିଥି ରାସନ ମିଲବା। କେତେ ବଡ଼ କାମ କରୁଛନ୍ ସେ ଦେଖୁନ୍, ଆମର୍ ସମସ୍ତଙ୍କର ଲାଗି। ଭଗବାନ ତାଙ୍କୁ ଦୀର୍ଘ ଆୟୁଷ ଦେଇଥାଉ, ଆମର ମାନନୀୟ ପ୍ରଧାନମନ୍ତ୍ରୀଙ୍କୁ। ଆଉ ଆମର ନବୀନ ପଟ୍ଟନାୟକ ବି ଆମର ଓଡ଼ିଶା ଲାଗି ବହୁତ କିଛି କରୁଛନ୍। ଆଉ ଗରମ ତ ଲାଗୁଛେ, ବହୁତ ଗରମ ଲାଗୁଛେ। ଆଜକା ହେଇଗଲା ସୋମବାର, ଆଉ ତିଥି ହେଇଗଲା ଆଜକା ଜେଠ ମାସର ଦ୍ୱାଦଶୀ। ଆଉ ଆପଣମାନେ ତ କାଁ କହେସନ୍ ଯେ ସାବିତ୍ରୀ ଆଉ ରହେଲା 2 ଦିନ, ଆଜ୍ ସୋମବାର ହେଲା, ମଙ୍ଗଳବାର, ବୁଧବାର, ଗୁରୁବାର ଦିନ ସାବିତ୍ରୀ ବ୍ରତ ଏ। ଆଉ ସଜବଜ ହଉଥିବେ ସାବିତ୍ରୀ ବ୍ରତ ଲାଗି। ସାବିତ୍ରୀ ବ୍ରତ ଲାଗି ଯଦି ସଜବାଜ ହଉଛନ୍, ଠିକ୍ ଅଛେ। ମୁଇଁ ସେଥିର୍ଲାଗି ଗୁଟେ କଥା ଆପଣମାନଙ୍କୁ ଟିକେ ନିବେଦନ କରବି। ଏଛେନି କରୋନା କାଲଥି ସାବିତ୍ରୀ ବ୍ରତ ଲାଗି ଯଦି କିଛି ଘିନାଘିନି କରୁଥିବେ, ପ୍ରାୟତଃ ସବୁଆଡ଼େ କପଡ଼ା ଦୁକାନ ବନ୍ଦ ଅଛେ। ଆଉ କିନ୍ତୁ ଫଲ୍ ତ ଘିନମା, ପୂଜା କରବାର୍ ଲାଗି ଫଲ୍ ମୂଲ୍ ଘିନମା ଯେନ୍ଟା ଲାଗ୍ସି ସେଥି। ବାକି କାଏଲ୍ ଠାନୁ କିଛି ଘିନି ପକାବେ ଯଦି ହେବା ବେଲେ ସୁବିଧା କେହି କେହି, ନାହେଲେ ଯେତ୍କି ଭି ଫଲ୍ ମିଲବା ବିନା ଭିଡ଼ଥି ଯାଇକିରି ସେତ୍କିଥି ଆପଣମାନେ ପୂଜା କରବେ। କିଛି ଭଗବାନ ନି କହି ବେଶୀ ହେଲେ ଯାଇକି ଚଲବା, କିନ୍ତୁ ନିଜକେ ସୁରକ୍ଷିତ ରଖବେ। ଏଇଟା ମୋର୍ ନିବେଦନ ଏ ଆପଣମାନଙ୍କୁ। ଆପଣମାନେ ମୋର୍ କଥା ଟିକେ ମାନବେ ଆଉ ଭିଡ଼ ଭଡ଼କାଥି ନି ଯିବେ। ଯେତ୍କି ଫଲ୍ ମୂଲ୍ ମିଲବା ସେତ୍କିଥି ମହାପ୍ରଭୁକେ ପୂଜା କରବେ। ଆଉ ଯଦି ହେଇପାରବା ତ ଘର୍ ମାନକେ କରବେ, ଦୁଇ ଜଣ ତିନ୍ ଜଣ କରବେ, ଗ୍ରୁପଥି ବି ଏକା ସାଙ୍ଗେ ଖୁବ୍ ଲୋକ୍ ହେଇକିରି ବି ବ୍ରତ ନି କରବେ। କାଏଁଯେ ଜୀବନ ଥିଲେ ସବୁ କିଛି ଏ, ଜୀବନ ନି ଥିଲେ କିଛି ନୁହେଁ। ଆମର୍ ଜୀବନର ମୂଲ୍ୟଟା ବେଶୀ ଏ, ହେଥିର୍ଲାଗି ଆମେ ଏଇ କରୋନା ଲାଗି ବୋଲିକିରି ଟିକେ ଧ୍ୟାନ ଦେଇକିରି ସବୁ କର୍ମା। ଆଉ ଗରମ ତ କେତନି କେତେ ଲାଗୁଛେ ଆଜକା। କାଲ୍ ରାତି, ଆଜକା ସୋମବାର ଏ, କାଲ୍ ଗଲା ରାତି, ରବିବାର ଦିନ ଟିକେ ଠୁପ୍ ଠୁପ୍ ପକେଇଦେଲା ବର୍ଷା। ଆଉ ଘୁମକିଲା ଯେ କହୁନ୍ ନି, ଗାନ୍ଧୀ ଛକ ଆଡ଼େ ତ ବର୍ଷା ହେଲା। ଆପଣମାନଙ୍କର ଆଡ଼େ ବର୍ଷା ହେଲା କି ନାଇଁ କହେବେ ମତେ କମେଣ୍ଟ କରିକିରି। ଆଉ ଆଜକା ଭି ଘିଡ଼ ଘିଡ଼ ଚଡ଼ ଚଡ଼ କରୁଛେ, ଅନ୍ଧାର କରିଛେ, ଆଉ ମିଲ୍ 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 କରୁଛେ। ଆଉ ଠିକ୍ ଅଛେ, ଯାହା ହଉ ଭି ମୌସମୀ ଆଇବାର ସୂଚନା ଦେଇଦେଲାନ। କାଏଁଯେ ମୁଇଁ ଆଜକା ଆମର୍ ଯେନ୍ ଦୂରଦର୍ଶନଥି ଦେସି ସକାଲେ 8 ବଜେ ଯେନ୍ ସମାଚାର, ହେଥି ଦେଖିଥିଲି ଯେ ଏଛେନକା ଆମର୍ ଓଡ଼ିଶାଥି 4 ଦିନ ଲାଗି ଲାଗି ପ୍ରାକ୍ ମୌସମୀ ବର୍ଷା ହେବା, ଯେନ୍ଟା କି ବର୍ଷା ହେବାର ଆଗରୁ ସୂଚେଇ ଦେସି କି ମୁଇଁ ଆସୁଛେଁ ବୋଲିକି, ସେଟାକେ କହେସନ୍ ପ୍ରାକ୍ ମୌସମୀ ବର୍ଷା। 4 ଦିନ ଲାଗି ଲାଗି ବର୍ଷା ହେବା। ଆଉ ଭଲ୍ ହେବା, ପାଏନ୍ ବର୍ଷିଲେ ଟିକେ ଭଲ୍ ଲାଗ୍ବା, ସବୁ ଜିନିଷ୍ କରବାର୍କେ ମନ୍ ଲାଗ୍ବା। ପାଏନ୍ ନି ବର୍ଷିବାର୍ ବୋଲିକି ଯେନ୍ ଗରମ ହଉଛେ, ଏଥି ଖାଲି ରାନ୍ଧି ବାଢ଼ିକିରି ଯାହା ଆମେ ଯେନ୍ କାମଟା ଜରୁରୀ ଏ କରିପାରୁଛୁଁ, ଆଉ କିଛି ବି କାମ, ଏକ୍ସଟ୍ରା କାମ କରବାର୍କେ ଚାହେଁଲେ ଯେନ୍ ଗରମ ଲାଗୁଛେ, ବିଲକୁଲ ଇଚ୍ଛା ନି ହେବାର୍ କରବାର୍ ଲାଗି। ଆଉ ଆପଣମାନେ ମୋର୍ ବ୍ଲଗ୍କେ ଦେଖୁଛନ୍, ମୂଲୁନୁ ପୁରା ଶେଷ ତକ୍ ଦେଖିବେ ଆଉ ମତେ ଟିକେ ସହଯୋଗ କରବେ। କାଏଁଯେ ଆଗକେ ବଢ଼ବାର୍ ଲାଗି ଆପଣମାନଙ୍କର ସହଯୋଗ ମତେ ବହୁତ ଜରୁରୀ ଏ। ଆଉ ମତେ ସବସ୍କ୍ରାଇବ ବି କରବେ। ଆଜକା, କାଲକା 2 ଦିନ ଏଛେନକା ସଟଡାଉନ ଥିଲା, ଶନିବାର ଆଉ ରବିବାର। ଇଟା ତ ଏଛେନ୍ ଜୁନ୍ 17 ତକ୍ ଲାଗୁ ହେବା ବୋଲିକିରି ଘୋଷଣା ହେଇଛେ। ବେଲେ ଦୁକାନ ବନ୍ଦ ଥିଲା, କିଛି କିଛି ରାସନ ବି ଆମର୍ ସରି ଯାଇଥିଲା। ତ ଆଜକା ପିୟୁଷର ବାପା ଯାଇକିରି ଆନିଛନ୍ ରାସନ। କାଣା କାଣା ଆନିଛନ୍ ଯେ ମୁଇଁ ଆପଣମାନଙ୍କୁ ଦେଖାବି। ଆଉ ଆଜି ମୋର୍ ତ ଚ୍ୟାନେଲ ଜାନିଛନ୍ ଆପଣମାନେ, ବ୍ଲଗ ସାଙ୍ଗେ ରେସିପି ବି ଆଏ। ବେଲେ ଆଜକା ତ ସୋମବାର ଏ, ବେଲେ କାଣା ରେସିପି ଦେବି କହିଲି। ଆଉ ଫେର୍ ଆଜକା ମୁଇଁ ରାନ୍ଧିଛେଁ, ଆଜକା ରାନ୍ଧିଛେଁ ମୁଇଁ ମାଖନ୍, ଆଲୁ, ଚନା, ପୁଟଲ୍, ଗୁଆଁର ସେମି, ଖଡ଼ା ଏନ୍ତା ଦେଇକିରି ମିକ୍ସ ତରକାରୀ। ଦେଖିବେ କେନ୍ତା ରାନ୍ଧିଛେଁ ଯେ ମୁଇଁ। ଆଉ ଆପଣମାନେ ବି ରାନ୍ଧବେ ହେନ୍ତା। ଖରା ଦିନେ ଅଲଗା ତରକାରୀ ଟିକେ ଏତେ ଭଲ୍ ନି ଲାଗେ, କିନ୍ତୁ ଇ ମାଖନ୍ ତରକାରୀ ଭଲ୍ ଲାଗ୍ସି ଖରା ଦିନ। ମାଖନ୍, ଆଲୁ, ଚନା, ଖଡ଼ା ଏନ୍ତା କରିକି ମିଶେଇକିରି ରାନ୍ଧବେ ବେଲେ ବଢ଼ିଆ ଲାଗ୍ସି। ଆଉ ଆପଣମାନେ ମତେ, ମୁଇଁ କହିଥିଲି ଆପଣମାନଙ୍କୁ, ନି ତ କହେଲେ କେନ୍ତା ବାସି ପଖାଲ ପଖଲଉଛନ୍ ଯେ ରହୁଛେ, ମତେ କମେଣ୍ଟ କରିକିରି କହେବେ। ମୋର୍ ବାସି ପଖାଲ ତ କାଏଁ କରସନ୍ ଯେ ଟିକେ ଫେନ୍ ଫେନେଇ ଯାଉଛେ, ରହେବାର୍ ନି, ଗନ୍ଧୁଛେ। ଆପଣମାନେ ମତେ ଟିକେ କହେବେ କେନ୍ତା କରସନ୍ ଯେ। ବୋଲେ ଠିକ୍ ଅଛେ, ଚାଲୁନ୍ ଆମେ ଦେଖମା ରାସନ କାଣା କାଣା ଆଜକା ଆମର୍ ପତଞ୍ଜଲିନୁ ଆସିଛେ ରାସନ ସାମାନ, ଆଉ ରେସିପି ବି ଦେଖାବି। ଆଉ ଆମେ ସବୁ ଜିନିଷ୍ ଆମେ ପତଞ୍ଜଲିନୁ ଯେନ୍ଟା ମିଲସି ରାସନ ସାମାନ ସବୁ ଆନସୁ, ଯେନ୍ଟା ନି ମିଲେ ବାହାରୁ ଆନସୁ। ଆଉ ଆମେ ବହୁତ ଦିନ ହେଇଗଲାନ, ପୁରା ନି ହେଲେ ବି 10 ବର୍ଷ ହେଲାନ ଆମେ ପତଞ୍ଜଲିର ସାମାନ ଖାଉଛୁ। ଆଉ ଆପଣମାନେ କେନୁ କେନୁ କାଣା କାଣା ସାମାନ ଆନସନ୍ ରାସନ ପାତି ଯେ ମତେ ବି କହେବେ। ବାକି ମୋର୍ କଥାକେ ଧ୍ୟାନ ଦେଇଥିବେ। ଆଉ ସାବିତ୍ରୀ ବ୍ରତ ଲାଗି ଭିଡ଼ ଭଡ଼କା ଭିତରେ ନାଇଁ ଯିବେ। ଆଉ ଯେତ୍କି ମିଲବା ଫଲ୍ ମୂଲ୍ ସେତ୍କି ଆନିକିରି ପୂଜା ପାଠ କରବେ, ଭଗବାନ ସେତ୍କି ବି ଖୁସି ହେବେ ଆର୍ ନିଜକେ ସୁରକ୍ଷିତ ରଖିଥିବେ। ଠିକ୍ ଅଛେ, ବେଲେ ଚାଲୁନ୍ ଦେଖମା କାଣା କାଣା ଆନିଛନ୍ ଆଜକାର ରାସନ। ଚାଲୁନ୍। ପତଞ୍ଜଲିର ସାମାନ ଅନା ହେଇଛେ ଆଜକା ରାସନ ସାମାନ। 2 ଦିନ ସଟଡାଉନ ଥିଲା, ତ ଆଜି ସୋମବାର ଖୁଲଲା ବେଲେ ଯାଇକିରି ପିୟୁଷ ବାପା ଆନିଛନ୍। ଏଇଟା ପତଞ୍ଜଲିର ଅଟା 5 କେଜିଆ ପକେଟ, ଆଉ ଏଇଟା ହଲ୍ଦି, ହଲ୍ଦି ଗୁଣା ଏଇଟା କେଜିଆ ପକେଟ ଏ। ଆଉ ଏଇଟା ମୁଙ୍ଗଫଲି ତେଲ ଗୁଟେ, ଆଉ ଏଇଟା ବିସ୍କୁଟ ଏ ପତଞ୍ଜଲିର, ଆଉ ସାବୁନ, ମାଖବାର ସାବୁନ ଏ ଏଇଟା ପତଞ୍ଜଲିର, ହଲ୍ଦି ଚନ୍ଦନ ସାବୁନ ଏ, ଏଇଟା ସୁରଷୋ ତେଲ 1 କେଜି। ସୁରଷୋ ତେଲର ଟିକେ ଦାମ ବଢ଼ି ଯାଇଛେ ଏଛେନକା। ଏଇଟା ଚନା ଦାଇଲ ଏ 1 କେଜି ପ୍ୟାକେଟ, ମହୁ 500 ଗ୍ରାମ ବାଲା, ଆଁୱଲା କ୍ୟାଣ୍ଡି ଆନିଛନ୍। ଏଇଟା ଆଁୱଲାର ଚଟପଟା କ୍ୟାଣ୍ଡି ଏ। ଆଉ ଏଇଟା ଚମନପ୍ରାସ, ଟୁଥପେଷ୍ଟ, ଆମର୍ ଦାଁତକେ ଭଲ୍ ରଖବାର୍ ଲାଗି, ଦନ୍ତକାନ୍ତି ଏଲୋଭେରା, ଆମର୍ ଦାଁତ ମସ୍ତ ଚିକ୍ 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 କରବା ଏଇଟା କରଲେ। ଆଉ ଏଇଟା ଛୁଆମାନଙ୍କର ମନପସନ୍ଦ ଜିନିଷ ନୁଡୁଲ୍ସ, ପତଞ୍ଜଲିର ଏଇଟା ନୁଡୁଲ୍ସ, ଆଟା ନୁଡୁଲ୍ସ ଏ, ଅଟା ଥି ବନିଛେ। ଆଉ ଏଇଟା ପତଞ୍ଜଲିର ଦିବ୍ୟ ପେୟ, ହର୍ବଲ ପେୟ ଏଇଟା। ଇଟା ବହୁତ ବଢ଼ିଆ କାମ କରସି, ଥଣ୍ଡା, ଖାସି ଆଉ ତଣ୍ଟି ଦରଜ ଥିଲେ ବହୁତ ବଢ଼ିଆ ଲାଗ୍ସି। ଗରମ ପାନି ଥି ବି ପିଇ ପାରବେ, ଆଉ ଗୁରସ୍ ଥି ବି ଡିପ୍ କରିକିରି ପିଇ ପାରବେ ଇଟାକେ। ଆଉ ଇଟା ଏ କୁକିଜ୍। କାଏଁ ଆମର୍ ବାବୁ ଅଛେ, ସେ ହିଁ ଖାଏସି ସବୁ କୁକିଜ୍, ବିସ୍କୁଟ, ଏନ୍ତା ଜିନିଷ୍, ତାର୍ ଲାଗି ଆନବାର୍ କେ ପଡ଼ସି। ଆଉ ଏତ୍କି ନ ଆନିଛନ୍ ସାମାନ ଦେଖିଲେ ଆପଣମାନେ। ତ ଠିକ୍ ଅଛେ, ଚାଲୁନ୍ ଯିମା, ଆଜିର ଆମର୍ ରେସିପି ଘାଣ୍ଟ ତରକାରୀ ବନାମା। ଦେଖୁନ୍, ଆଦେ ମୁଇଁ ସେ ମାଖନ୍ ତୁନ୍ ରାନ୍ଧବାର୍ ଲାଗି କାଣା କାଣା କାଟିଛେଁ। ମାଖନ୍, ବାଇଗନ୍, ଆଲୁ, ପୁଟଲ୍, ଗୁଆଁର୍ ସେମି, ଖଡ଼ା। ଆଉ ମାଖନ୍ ତୁନ୍ ରାନ୍ଧଲା ବେଲେ ଟିକେ ଆମେ ଜହ ମାଖନ୍ ଦେମା। ଆଉ ଇଟା ଇ ପରି ଚନା ଏ, ପରି ଚନା ଦେମା ଏଥି, ମଟର ଚନା ଦେଲେ ବି ଭଲ୍ ଲାଗ୍ସି। ଆଉ ଏଛେନ୍ ମୁଇଁ କଢ଼େଇକେ ବସେଇ ଦେଇଛେଁ, କଢ଼େଇ ତପିଗଲା, ତାକେ ମୁଇଁ ତେଲ୍ ଦେଇ ଦଉଛେଁ। ଏଟା ସୁରଷୋ ତେଲ୍। ଆମେ ସୁରଷୋ ତେଲ୍ ଥି ରନ୍ଧାବଢ଼ା କରସି ମୁଇଁ। ଆଉ ଛନା ଛୁନି କାଁ କରସନ୍ ଯେ ରିଫାଇନ୍ ତେଲ୍ ଥି କରସି। କେତେବେଲେ ତେଲ୍ ନି ଥିଲେ ସୁରଷୋ ତେଲ୍, ରିଫାଇନ୍ ତେଲ୍ ଥି ବି ରାନ୍ଧସି, ହେନ୍ତା କିଛି କଥା ନୁହେଁ, କିନ୍ତୁ ପ୍ରାୟ ସବୁବେଲେ ମୁଇଁ ସୁରଷୋ ତେଲ୍ ଥି ହିଁ ରାନ୍ଧସୁଁ। ଆଉ ଦେଖୁନ୍, ତେଲ୍ ଗରମ ହେଲା ପରେ ଆମେ ସେଥି ହଲ୍ଦି ଗୁଣା ପକେଇଦେମା। ଆଗରୁ ବି ଆପଣମାନେ ଦେଖିଛନ୍। ଆଉ ଭଲ୍ ଲାଗ୍ସି ମାଖନ୍ ତୁଲ୍, ଖରା ଦିନ ହେଲେ ବି ମାଖନ୍ ତୁଲ୍ ରାନ୍ଧଲେ ପଖାଲେ ଭାତେ ଭଲ୍ ଲାଗ୍ସି। ହେଥିଲାଗି ତ ଖରା ଦିନ ଏତ୍କି ମାଖନ୍ ମିଲ୍ସି, ଦେଖିବେ ତ ଖରା ଦିନ ମାଖନ୍ ଖୁବ୍ ମିଲ୍ସି କେନ୍ତା। ଆଉ ଦେଖୁନ୍, ସୁରଷୋ ଟିକେ ପକେଇଦେଲି, ଫୁଟନ୍ ଦେଇ ଦେଇଛେଁ ସୁରଷୋର। ଆଉ ଏଇଟା ଫୁଟିଗଲା ପରେ ତତ୍କେ ଆମେ ହଲ୍ଦି ଗୁଣା ଦେଇଦେମା। ଏଇଟା ମୁଇଁ ସାଧା ହିସାବରେ ରାନ୍ଧିଛେଁ। ଆପଣମାନେ ଏଥି ଇ ମାଖନ୍ ତୁନ୍‌କେ ପୂଜା ପାଠ୍ ଥି ବି ରାନ୍ଧି ପାରବେ। ତାପରେ ହଲ୍ଦି ଦେଇଦେଲି। ହଲ୍ଦି ଟିକେ ଦେଖିବେ, ସିମ୍ କରିଦେଇଥିବେ ହଲ୍ଦି ଦେଲା ବେଲେ, ନାହେଲେ ପୁଡ଼ିଯିବା। ତାପରେ ଯେତ୍କି ମୁଇଁ ତରକାରୀ ରାନ୍ଧବାର୍ ଲାଗି ଯେତ୍କି ତୁନ୍ ଶାଗ୍ କାଟିଥିଲି, ମାଖନ୍ ତୁନ୍, ସବୁ ତୁନ୍ ଶାଗ୍‌କେ ମୁଇଁ ଦେଇ ଦଉଛେଁ ଇହାଦେ। ମାଖନ୍ ଟିକେ ଅଧିକା ଦେବେ, ଆଗରୁ ବି କହିଲି, ମାଖନ୍ ଟିକେ ଅଧିକା ଦେବେ, ଭଲ୍ ଲାଗ୍ସି। ଟିକେ ମଧୁର କଲେ ବି ତରକାରୀଟା ଟେଷ୍ଟ ଲାଗ୍ସି। ଆଉ ତାପରେ ଇଟା ମୁଇଁ ନି ସିଝେଇ, ସିଧା ସନ୍ତୁଲିକିରି ରାନ୍ଧବି। ଆଉ ଚନା ବି ଇହାଦେ ଦେଇଦେଲି ଏଥି, ପହଁରି ଚନା ଏ। ଇଟା ଖରା ଦିନ ହିଁ ମିଲ୍ସି। ସବୁଦିନ ଖାଇବାର୍ ଲାଗି ଯଦି ଆପଣମାନେ ପହଁରି ଚନା ଇଏ କରବେ ବୋଲେ, ତାକେ ଖରା ଦିନ ଘିନିକିରି ବଢ଼ିଆ କିରି ତାକେ ସୁଖାବେ। ପାଞ୍ଚ ଛଅଟା ଖରାଥି ସୁଖାବେ ବୋଲେ ପୋକ୍ ପୁକା ନି ଲାଗେ, ପୁରା ବରଷ ବରଷ ବି ରହେବା। ଆଉ ଇହାଦେ ନୁନ୍ ଦେଇଦେଲି ନିଜ ନିଜର ହିସାବ ଥି। ଆପଣମାନେ ଯେତେବେଲେ ତରକାରୀ ରାନ୍ଧବେ ନୁନ୍ ଦେବେ, ଯେ ଯେନ୍ତା ନୁନ୍ ଖାଏସନ୍, ହେ ନୁନ୍ ଦେଇଦେଲି। ତେତ୍‌କେ ଏଟାକେ ମିର୍ଚା ଗୁଣା ଟିକେ ଦେଇଦେଇଛେଁ। ଆଉ ଟିକେ ରୁଗ୍ ରୁଗ୍ ବି କଲେ ଭଲ୍ ଲାଗ୍ସି, କାଏଁଯେ ମୁଇଁ ଏଥି ବଟା ମସଲା ନି ଦେଇ, ଗୁଣ୍ଡ ମସଲା ଦେବି। ଆଉ ଟିକେ ରୁଗ୍ ରୁଗ୍ କଲେ ତରକାରୀଟା ଟିକେ ମିଠା ବି ଲାଗ୍ବା ପାଚଲା ମାଖନ୍ ଲାଗି। ଆଉ କାଏଁ କହେସନ୍ ଯେ ଟିକେ ରାଗ୍ ରାଗ୍ କଲେ ତୁନ୍‌ଟା ଭଲ୍ ଲାଗ୍ସି। ଆଉ ଏଇଟା ମୁଇଁ ପାତଲଘଣ୍ଟା ସାଇଡ୍ ଆଡ଼େ କାଟୁଥିଲି। ଆଉ ପାତଲଘଣ୍ଟା କଟା ଦେଇଦେମା ଏଛେନକା, ବାକି ଟିକେ ଆଗୁ ହଲ୍ଦି ହୁଲ୍ଦା ଯାହା ଦେଇଛୁଁ, ମିର୍ଚା ଗୁଣା, ନୁନ୍ ସବୁକେ ଦେଇଛୁଁ ବୋଲେ ଟିକେ ଘାଣ୍ଟି ଦଉଛେଁ। ଦେଖୁନ୍, ଆଉ ଘାଣ୍ଟଲା ବେଲେ ହିଁ ତରକାରୀଟା ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଇଟା ସିଝିଗଲେ ଭଲ୍ କରି ସିଝବାର୍‌କେ ଦେବେ ଟିକେ, ବେଲେ ଯାଇକିରି ଭଲ୍ ଲାଗ୍ବା। କାଏଁଯେ ଆମେ ଏଇଟାକେ ନି ସିଝେଇ, ବହୁତ୍ ଜନ୍ ସିଝେଇକିରି ରାନ୍ଧସନ୍, ସନ୍ତୁଲି ଦେଲେ ବି ଏଇଟା ସିଝି ଯାଏସି। ଆଉ ତେତ୍‌କେ ପାତଲଘଣ୍ଟା ଦେଇକିରି ଆଉ ନି ଘାଣ୍ଟବେ। ପାତଲଘଣ୍ଟା ଯେତେବେଲେ ଦେବେ କିନି ନି ଘାଣ୍ଟବେ ଆଉ, ନାହେଲେ କେଠରେଇ ଯିବା ତୁନ୍ ଶାଗ୍। ତେତ୍‌କେ ଟିକେ ଘାଏ ଗଲା ପରେ ପାତଲଘଣ୍ଟାକେ ଘାଣ୍ଟବେ ତରକାରୀକେ। ଆଉ ଦେଖୁନ୍, ତାର୍ ସାଇଡ୍ ଆଡ଼େ ଫେର୍ ମୁଇଁ ସେ ଟୋଲ୍‌ର ଯେନ୍ ପପଚି ବନେଇଥିଲି, ଟୋଲ୍ ଭାଜିଥିଲି, ସେଟା ବି ଭଜା ବସେଇଥିଲି ତାୱାଥି ହେଦିନ। ଆଉ ଏନ୍ତା ଘାଣ୍ଟି ଘୁଣ୍ଟା କରି ତେତ୍‌କେ ଦେଖୁନ୍ ତ କେତେ ବଢ଼ିଆ ଦେଖାଯାଉଛେ, ହଲଦିଆ, ଶାଗୁଆ, ଲାଲ୍ ସବୁ ପଡ଼ିଛେ ବୋଲେ କେନ୍ତା ଗୁଟେ ମିକ୍ସ ତରକାରୀ କହି ବି ପାରମା ଏଟାକେ ଆମେ। ବାକି ଏଟା ତ ମାଖନ୍ ତରକାରୀ ଏ। ମାଖନ୍, ଆଲୁ, ଚନା, ଖଡ଼ା, ଗୁଆଁର ସେମି, ବାଇଗନ୍, ପୁଟଲ୍ ସବୁ ଦେଇଛେଁ। ଆଉ ଏଇଟା ଟିକେ ଆପଣମାନେ ଯେନ୍ ତରକାରୀ ମସଲା ଖାଏସନ୍, ସେ ତରକାରୀ ମସଲା ଦେଇଦେବେ। ଆଉ ଏଇଟା ମୁଇଁ ତରକାରୀ ମସଲା ଟିକେ ଦେଇଦେଲି ଆମର୍ ପତଞ୍ଜଳିର। ଆଉ ତେତ୍‌କେ ଟିକେ ପାଏନ୍ ଦେଇଦେମା, କାଏଁଯେ ମସଲାଟା ପୁଡ଼ିଯିବା ପାଏନ୍ ଟିକେ ନି ଦେଲେ। ବେଲେ ପାଏନ୍ ଟିକେ ଦେଇକିରି ତେତ୍‌କେ ତାକେ ଢାପମା। ଆପଣମାନେ କାଁ କାଣା କେନ୍ତା କରି ରାନ୍ଧସନ୍ ମାଖନ୍ ତୁନ୍, ମତେ କହେବେ। ଆଉ ଏନ୍ତା ବି ରାନ୍ଧି ଦେଖବେ କେନ୍ତା ଲାଗ୍ବା ଯେ, ଆଉ ମତେ ସେଟା ବି ରାନ୍ଧିକିରି ଖାଇଲା ପରେ ମତେ ଦେଖୁନ୍, ଏଛେନ୍ ଖୁଲମା ଦେଖୁନ୍ ଢାକନ୍। ଢାକନ୍ ଖୁଲଲା ପରେ ଦେଖୁନ୍ ତରକାରୀର କଲର୍ ଦେଖୁନ୍। ଆଉ ଏଇଟା ବଢ଼ିଆ କରି ସିଝି ଯାଇଛେ। ଏନ୍ତା ସନ୍ତୁଲିକିରି ରାନ୍ଧବେ, ସିଝେଇକିରି ବି ରାନ୍ଧଲେ ହେସି ଯେ, ମତେ ଲାଗ୍ସି କି ସିଝେଇକିରି ଟିକେ ରାନ୍ଧଲେ ଟିକେ ବାକିର୍ ପାଇଞ୍ଚିଆ ଲାଗ୍ସି। ସନ୍ତୁଲି ଦେବେ ବେଲେ ତ ଏଇଟା କାଣା ମାଂସ ସିଝି ଯାଉଛେ, ଆଉ ଏଇଟା ତୁନ୍ ଶାଗ୍, କଞ୍ଚା ତୁନ୍ ଶାଗ୍ କାଏଁ ନି ସିଝବା। ଆଉ ଏନ୍ତା ସନ୍ତୁଲିକିରି ରାନ୍ଧବେ। ଦେଖୁନ୍, ତରକାରୀ ମସ୍ତ ଦିଶୁଛେ ନା, ବଢ଼ିଆ ବି ଲାଗୁଥିଲା, ରାଗ୍ ରାଗ୍ ଲାଗୁଥିଲା। ମାଖନ୍ ଟିକେ ଜହ ଦେଇଥିଲି ବେଲେ ଟିକେ ଟିକେ ମଧୁର ବି ଲାଗୁଥିଲା। ଏଟାକେ ଆମର୍ ପଶ୍ଚିମ ଓଡ଼ିଶାଥି ମାଖନ୍, ଆଲୁ, ଚନା, ଖଡ଼ା ତରକାରୀ କହେସନ୍, ଆଉ ଘାଣ୍ଟ ତରକାରୀ ବି କହିପାରବେ ଏଟାକେ। ଠିକ୍ ଅଛେ, ଦେଖୁନ୍ ତରକାରୀ କେନ୍ତା ହେଇଛେ। ଠିକ୍ ଅଛେ ଫ୍ରେଣ୍ଡ, ତ ଦେଖଲେ ତ କେନ୍ତା ରାନ୍ଧଲି ଯେ ମାଖନ୍, ଆଲୁ, ଚନା, ପୁଟଲ, ଗୁଆଁସେମି, ଖଡ଼ା, ଧୋବ୍ ଚନା ହେଟା କେନ୍ତା ରାନ୍ଧଲି ଦେଖଲେ। ହେଟାକେ ଘାଣ୍ଟ ତରକାରୀ ବି କହିପାରବେ, ମିକ୍ସ ତରକାରୀ ବି କହିପାରବେ। ଆଉ ବଢ଼ିଆ ଲାଗୁଥିଲା, ଟେଷ୍ଟ ଲାଗୁଥିଲା। ପଖାଲେ ବି ଭଲ୍ ଲାଗ୍ସି ଖରା ଦିନେ। ଆଉ ଆପଣମାନେ କହେବେ କେନ୍ତା ରାନ୍ଧିଥିଲି ହେ ତରକାରୀ। ଆଉ ଆପଣମାନେ ବି ଘରେ ରାନ୍ଧବେ ଦିନେ। ଆଉ ଏଛେନ୍ ତ ଧୋବ୍ ଚନା ଖରା ଦିନେ ମିଲସି, ହେ ଚନାକେ ଦେଇକିରି ବି ରାନ୍ଧି ପାରବେ, ମଟର ଚନାକେ ବି ଦେଇକି ରାନ୍ଧି ପାରବେ। ଆଉ ପତଞ୍ଜଳିର ଜିନିଷ ଦେଖଲେ, ସବୁ ଆନିଛୁ ଆମେ। ଆଉ ଏଛେନ୍ ହେଇଗଲାନ ଏଇଟା ରାତିର 7:30 ହେଇଗଲାନ। ଆଉ ଟିକେ ପରେ ତାପରେ ରୁଟି ରୁଟା ବନାବି, ଫେର୍ ଭଜା ଭୁଜି କାଣା କାଣା କରବି। ସକାଲେ ତ ପଖାଲ କରିଥିଲି, ଏଛେନ୍ ରୁଟି ରୁଟା ବନାବି। ଆଉ ଆପଣମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ, ଆଉ ସେୟାର କରବେ, କମେଣ୍ଟ ବି କରବେ। ଆଉ ପ୍ଲିଜ ଆପଣମାନେ ମୋର୍ ବ୍ଲଗକେ ଆରମ୍ଭନୁ ଶେଷ ତକ୍ ଦେଖବେ, ଆଉ ମତେ ଆଗକେ ବଢ଼ାବେ। ତ ଠିକ୍ ଅଛେ ବେଲେ, ରହୁଛେଁ ମୁଇଁ, ଫେର୍ ଆର ବ୍ଲଗରେ ମୋର୍ ଦେଖା ହେବା। ଆଉ ଗୁଟେ କଥା କହେବାର୍‌କେ ଚାହୁଁଥିଲି ମୁଇଁ। ମୋର୍ ଜଣେ ସବସ୍କ୍ରାଇବର କହିଛନ୍ କି ଅର୍ସା ପିଠା ବନାବାର୍ ଲାଗି। ଅର୍ସା ପିଠା ବି କହିପାରବେ ସେଟାକେ, ଗୁଡ଼ ପିଠା କହିପାରବେ, ଆରିସା ପିଠା କହିପାରବେ। ବେଲେ ସେ ପିଠା ବି ଦିନେ ବନାବାର୍ ଅଛେ, ଦେଖାବି ଆପଣମାନକେ ମୁଇଁ କେନ୍ତା ଅର୍ସା ପିଠା ବନାସି ଯେ। ଆଉ ଠିକ୍ ଅଛେ, ତାହେଲେ ରହୁଛେଁ ମୁଇଁ, ନମସ୍କାର।